ଗୁଟେ ଲୋକର୍ ଚ୍ୟାନେଲ୍ ହ୍ୟାକ୍ ହେଇଗଲା ନା ବା ଟର୍ମିନେଟ୍ ହେଇଗଲା ନା, ଆର୍ ତମକେ ମଜାକ୍ ଲାଗିଛେ ଯେ ତାକର୍ ଭିଡ଼ିଓକେ ଡାଉନଲୋଡ୍ କରି କରି ରଖିଥିବ ଆର୍ ଗୁଟେ ଫେକ୍ ଚ୍ୟାନେଲ୍ ଖୋଲି କରି ଅପଲୋଡ୍ କରବ। କେନ୍ ଗୁରୁ ପାଠ ପଢ଼େଇଛେ? କେନ୍ ତମକେ ଏନ୍ତି କଥା ଶିଖେଇଛେ? ତ କାହାର କଥା କହୁଛେଁ ମୁଇଁ ଜାନି ପାରୁଥିବ, ଯୋଗେଶ ଜୋଜୋ ଦାଦାର କଥା। ଯୋଗେଶ ଜୋଜୋ ଦାଦାର ଯେନ୍ଟା ୟୁଟ୍ୟୁବ୍ ଚ୍ୟାନେଲ୍ ଥିଲା, ଜୋଜୋ J5 production, ସେ ଚ୍ୟାନେଲ୍ ଟର୍ମିନେଟ୍ ହେଇଗଲା ବା ଯେନ୍ଟା କି ଡିଲିଟ୍ ହେଇଗଲା। ତ ତମକେ ମଜାକ୍ ଲାଗିଛେ। ସେ କେତେ ପରିଶ୍ରମ କରି କରି ଭିଡ଼ିଓ ବନେଇଥିଲେ, କେତେ ପରିଶ୍ରମ କରି ୟୁଟ୍ୟୁବ୍ ଚ୍ୟାନେଲ୍ ଚଲେଇଥିଲେ, 5-5 ବରଷ, 6-6 ବରଷ, 300-300 ଉପରେ ଭିଡ଼ିଓ, ତାରପରେ ଏତ୍କି ପରିଶ୍ରମ। ତ ଆଉ ତମେ ତାଙ୍କର୍ ଭିଡ଼ିଓ ମାନକେ ରଖିଥିବ, ଆଉ ଡିଲିଟ୍ ହେଇଗଲା ପରେ ଭ୍ୟୁଜ୍ ପାଇବାର୍ ଲାଗି, ଚ୍ୟାନେଲ୍କେ ମନିଟାଇଜେସନ୍ କରବାର୍ ଲାଗି ସେ ଭିଡ଼ିଓକେ ଅପଲୋଡ୍ କରବ। ଯଦି ତମେ ତାଙ୍କର୍ ଫ୍ୟାନ୍ ଏ ବୋଇଲେ ତାଙ୍କେ ମେଲ୍ କର, ନୂଆ ଚ୍ୟାନେଲ୍ ଖୋଲିଲେ ନା, ଯୋଗେଶ ଜୋଜୋ ଅଫିସିଆଲ୍, ମେଲ୍ ବି ମିଲିଯିବା, କଣ୍ଟାକ୍ଟ କରବା ବେଲେ ଇନଷ୍ଟାଗ୍ରାମରେ ବି ମିଲିଯିବା। ତ ଯିକରି ତାଙ୍କୁ ଭିଡ଼ିଓ ଦି ଦିଅ। ଯଦି ତମର୍ ଲାଗି ଡାଟା ନି ନା ବୋଇଲେ କହେବ ବୋଇଲେ ଯୋଗେଶ ଜୋଜୋ ଦାଦା ତମକେ ପକେଇଦେବା ଯେନ୍ଟା କି ନେଟ୍ ପ୍ୟାକ୍, ଡାଟା ପ୍ୟାକ୍, ସେଥିରେ ଅପଲୋଡ୍ କରବ, ଡ୍ରାଇଭ୍ରେ ଲିଙ୍କ୍ ଦେଇଦେବ। ତମର୍ ଲଗେ ଯଦି କହେବ ବେଲେ ତମର୍ ଲଗେ ସବୁ ଭିଡ଼ିଓ ଅଛି, ଯେନ୍ଟା କି 400, 400 ତ ନେଇ ନା, ଯେନ୍ 300ଟା ଭିଡ଼ିଓ ନୁ ଅଛେ ବେଲେ 40-50ଟା ବି ଆନି ବି ଆସବେ, ଡ୍ରାଇଭ୍ ଧରି କରି, ଗାଡ଼ି ଧରି କରି ଆନି ଆସବେ, ଆଉ ତମକେ thanks ବି ଜଣାବେ, କେଁଜେ କି ତମେ ତାକର୍ ଭିଡ଼ିଓ ଦେଇଦେବ। ତ ଇହାଦେ ତ ତାକର୍ ଚ୍ୟାନେଲ୍ ଫିରବା କି ନାଇଁ ଯେ କିଛି ଜାନି ନାଇଁ ହେବାର୍, ଆଉ ଏତ୍କି ଦିନ ହେଇଗଲା ନା। ତ ଗୁଟେ ଗୁଟେ ଫିରସି, ମୁଇଁ ବି ଦେଖିଛେଁ। ଗୁଟେ ଗୁଟେ ଚ୍ୟାନେଲ୍ ଫିରସି, ଗୁଟେ ଗୁଟେ ଚ୍ୟାନେଲ୍ ନାଇଁ ଫିରେ। ଆମର୍ ଓଡ଼ିଶାର୍ ଗୁଟେ ଚ୍ୟାନେଲ୍ ଯାଇଥିଲା, ସେଟା ବି ଫିରଲା। ଆଉ ହିନ୍ଦୀ ଚ୍ୟାନେଲ୍ ମାନେ ବି ଯାଇଥିଲା, ମୁଇଁ ଫିରିଛେ, ସେଟା ବି ଦେଖିଛେଁ। ତ ଇଟା ଫିରବା କି ନାଇଁ ଯେ ନି ଜାନବାର୍। ତ ଭାଇମାନେ, ଯେନ୍ ମାନେ ଫେକ୍ ଚ୍ୟାନେଲ୍ ଖୋଲିଛ, ଯୋଗେଶ ଜୋଜୋ ଅଫିସିଆଲ୍ କିନା ଖୋଲି ଦେଇଛେ, ଜୋଜୋ J5 production କିନା ଜୋଜୋ ଭିଡ଼ିଓ, ଜୋଜୋ ଏନ୍ତି ଏନ୍ତି ଖୋଲୁଛନ୍, ସେମାନକେ ମୁଇଁ ଗୁଟେ ଅନୁରୋଧ କରୁଛେଁ, ହାତ ଯୋଡ଼ି କରି ମୁଇଁ ରିକ୍ୱେଷ୍ଟ କରୁଛେଁ ଯେ ତାକର୍ ଭିଡ଼ିଓକେ ତମେ ତମର୍ ଚ୍ୟାନେଲ୍ନେ ନାଇଁ ପକାହ। କେବେ ବି ତାକର୍ ଭିଡ଼ିଓକେ ତମର୍ ଚ୍ୟାନେଲ୍ନେ ନାଇଁ ପକାହ। ତମର୍ ଦମ୍ ଅଛେ, ତମର୍ ସାହସ ଅଛେ, ତମର୍ ଟ୍ୟାଲେଣ୍ଟ ଅଛେ ବେଲେ ନିଜେ ଭିଡ଼ିଓ କରି କରି ପକାହ, ଆଗକେ ଯିବ, ସିଓର ମୁଇଁ କହୁଛେଁ, ଆଗକେ ଯିବ। ଆଉ ଯଦି ଅନ୍ୟ ଲୋକର୍ ଭିଡ଼ିଓ କପି କରବ ନା, ଆନିକରି ପେଷ୍ଟ ମାରବି, ଅପଲୋଡ୍ କରବି, ତ ୟୁଟ୍ୟୁବ୍ର ରୁଲ୍ ରେଗୁଲେସନ୍ ନାଇଁ ଜାନିକରି କେନ୍ତା ଏନ୍ତି କାମ କରୁଛ ବୋଲୁଛେଁ। ବେଲେ ୟୁଟ୍ୟୁବ୍ ଯଦି ଚାହେବା ବେଲେ ସେ ଭିଡ଼ିଓ ମାନକେ ଟେକ୍ ଡାଉନ୍ କରିପାରବା, ସେ ଭିଡ଼ିଓ ମାନକେ ଡିଲିଟ୍ କରିଦେବା, ତମର୍ ଚ୍ୟାନେଲ୍ ମନିଟାଇଜେସନ୍ ବି ନି ହେ, ଯେନ୍ ପଇସା କମାମ ବୋଲି କରି ଆଶ ରଖିଛ। ତ ଇସନ୍ ଚାହେଲେ ବି ଯୋଗେଶ ଜୋଜୋ ଦାଦା ତମକେ ମେଲ୍ କରବା, ଆର୍ ଭାଇ ଇଟା ମୋର୍ ଭିଡ଼ିଓ ହେ, ମୋକେ ଦିଅ ବେଲେ ତମେ ଦିଦେବ। କେଁଜେ କି ଯଦି ଚାହେବେ ବେଲେ, କେଁଜେ କି ତାକର୍ ଭିଡ଼ିଓ ହେ, ଯଦି ନେଇ ଦଉଛ ବେଲେ ସେ ଯେନ୍ଟା କି କହେବେ ଯେ ପୋଲିସ୍ ପାଖେ ବି ଦି ପାରବେ। ଆରୁ କହେବେ, ତାକର୍ ତ ନୂଆ ଚ୍ୟାନେଲ୍ ଖୋଲିଲେ ନା, ସେ ଚ୍ୟାନେଲ୍ରେ ବି କହିଦେବେ ଯେ ଏଇଟା ମୋର୍ ଚ୍ୟାନେଲ୍ ନାଇଁ ସେ ବୋଲିକରି। ତ ଜାନିଥିବ ତ, ଫେକ୍ ଚ୍ୟାନେଲ୍ ଖୋଲିକରି ଲୋକକେ କେଁ କନଫ୍ୟୁଜ୍ କରୁଛ? ପାରୁଛ ବେଲେ ନିଜେ ନିଜେ ଅପଲୋଡ୍ କର। ଆର୍ ହାତ ଯୋଡ଼ି କରି ମୁଇଁ ଅନୁରୋଧ କରୁଛେଁ, ତାଙ୍କେ ମେଲ୍ କର, ତାଙ୍କର୍ ଇନଷ୍ଟାଗ୍ରାମକେ ଯାହା, ଆର୍ ଦାଦା, ମୁଇଁ ତମର୍ ଫ୍ୟାନ୍ ହେ, ହେଥିର୍ ଲାଗି ମୁଇଁ ଭିଡ଼ିଓ ମାନେ ଯେନ୍ଟା କି ଡାଉନଲୋଡ୍ କରି କରି ରଖିଥିଲି, ଆଉ ସେଥିର୍ ଲାଗି ମୁଇଁ ତମକେ ଭିଡ଼ିଓ ଦି ଦଉଛେଁ, ଆନି ଆସ ମୋର୍ ପାଖ୍କେ, ନି ହେଲେ ମୁଇଁ ଯାଉଛେଁ ବୋଲିକରି କହିଦିଅ। କେଁଜେ କି ସେନ୍ତି କହେଲା ପରେ ତାକର୍ ମନ୍ଟା ଟିକେ ଉସତ୍ ଲାଗ୍ବା। ବିଚରା ହେତେ ଭିଡ଼ିଓ ବନେଇଥିଲା, ଯେନେ ୟୁଟ୍ୟୁବ୍ ଭିଡ଼ିଓ ବନାସି ସେ ଏକା ଜାନ୍ସି କେତେ ପରିଶ୍ରମ। ଆମେ ତ ସିଧା ସିଧା ଠିଆ ଉଠି କରି କହିଦଉଛୁଁ, ହେଲେ ସେ ଭିଡ଼ିଓ ବନାବା କାଜେ ମ୍ୟୁଜିକ୍, ହିରୋ, ହିରୋଇନ୍, କାହିଁର୍ କେତେ ସ୍କ୍ରିପ୍ଟ ଫ୍ରିପ୍ଟ ଲଗ୍ନୁ କେତେ କାଣା ଦରକାର ପଡ଼୍ସି ଗୁଟେ କମେଡ଼ି ଭିଡ଼ିଓ ବନାବା କାଜେ, ଆପଣମାନେ ଜାନିଥିବେ। ଆଉ ଭାବୁଥିବ ଯେ ଲାଖ୍ ଲାଖ୍ ଟଙ୍କା ଯୋଉ କମୁଛେ, ହଁ, ଲାଖ୍ ଲାଖ୍ ଟଙ୍କା କମଉଛନ୍, ହେଲେ ସେ ଲାଖ୍ ଲାଖ୍ ଟଙ୍କା ସେ ଗୁଟେ ଜଣ ତ ନାଇଁ ନେବାର୍ ନା, କେତେଟା ପରିବାର କହେଲେ ଡ୍ରାଇଭର, ତାର୍ ସାଙ୍ଗେ ସାଙ୍ଗେ ମ୍ୟୁଜିକ୍ ବାଲା, ମେକଅପ୍ ବାଲା, ଡ୍ୟାନ୍ସ, ହିରୋଇନ୍, ଇମାନେ ସବୁ ନେବେ। ଆଉ ଗୁଟେ ଦିନେ ତ ଭିଡ଼ିଓ ସୁଟିଂ ନାଇଁ ହେ, କେତେ ଖର୍ଚ୍ଚା ହଉଥିବା ଜାନୁଥିବ। ତ ସେଥିର୍ ଲାଗି ଫ୍ରେଣ୍ଡସ୍, ଯେନ୍ ମାନେ ବି କାମ କରୁଛ, ଏନ୍ତି କାମ, ବେକାରିଆ କାମ, ଅଲଗା ଲୋକର୍ ଭିଡ଼ିଓକେ ଆନିକରି ସେନ୍ତି ଧନ୍ଦା ନାଇଁ କର, ପ୍ଲିଜ୍ ଦୟାକରି ତାକର୍ ଭିଡ଼ିଓ ମାନେ ଦି ଦିଅ। ତ ଯଦି ରଖିଛ ବେଲେ, ହେନ୍ତି ତ କେତେଟା ଭିଡ଼ିଓ ଥିପାରେ ଯୋଗେଶ ଦାଦା ପାଖେ, ତାକର୍ ଭିଡ଼ିଓ ତାକର୍ ଡ୍ରାଇଭ୍ରେ ଯଦି ରଖିଛନ୍ ବେଲେ ତ ସେଟା ଅପଲୋଡ୍ କରବେ। ତମର୍ ପାଖେ 30-40ଟା ଭିଡ଼ିଓ ଅଛେ, କାହାର ପାଖେ ଗୁଟେ ଗୁଟେ ଭିଡ଼ିଓ ଅଛେ, ଯାହାକେ ପସନ୍ଦ ଲାଗୁଛେ ବେଲେ ତାକେ ମେଲ୍ କର। ନାଇଁ ହେଲେ ଯୋଗେଶ ଦାଦାକେ ମୁଇଁ ଗୁଟେ ରିକ୍ୱେଷ୍ଟ କରୁଛେଁ ଯେ ଦାଦା, ଯେନ୍ଟା କି ଭିଡ଼ିଓ ତମେ ଗୁଟେ ବନେଇ ଦିଅ, ଯେ ଯାହାର ଯାହାର ପାଖେ ମୋର୍ ଭିଡ଼ିଓ ଅଛେ, ସେମାନେ ମୋକେ ମେଲ୍ କର, ମୁଇଁ କଣ୍ଟାକ୍ଟ କରିନେଇ ବୋଲିକରି ମେଲ୍ କର। ଆରୁ କେନ୍ କେନ୍ ଭିଡ଼ିଓ ଅଛେ, କେନ୍ କେନ୍ଟା ନି ବୋଲିକରି ପଚରେ ଉଚରେ ସାରିଲା ପରେ ତମେ ତାକର୍ ପାଖନୁ ସେ ଭିଡ଼ିଓ ମାନକେ ନେଇଯିବ ଆର୍ ଫେର୍ ଥରେ ଅପଲୋଡ଼ କରବ। ୟୁଟ୍ୟୁବ୍ ଚାନ୍ସ ଦେସି ରିଅପଲୋଡ଼ କରବା କାଜେ। ଯଦି ଚ୍ୟାନେଲ୍ଟା ଡିଲିଟ୍ ହେଇଗଲା ବେଲେ ଗୋଟେ ନୂଆ ଚ୍ୟାନେଲ୍ ଖୋଲ, ଭିଡ଼ିଓ ରଖିଛ ବେଲେ ଅପଲୋଡ଼ କର ବଲବା। ଆଉ ଯଦି ସେ ଭିଡ଼ିଓ ମାନେ ରଖିଛ ବେଲେ ତମର ସେଟା ଭୁଲି ଗଲନ ପାସୱାର୍ଡ଼ ବେଲେ ରିଅପଲୋଡ଼ କର ବଲବା। ମୁଇଁ ମେଲ୍ କରିଥିଲି, ମୋର୍ ପାଖେ ବି ଅଛେ ସେନ୍ତି ପ୍ରୁଫ୍। ତ ଦାଦା ସେନ୍ତି କରିପାରବ। ତ ତ ଏତ୍କି ହିଁ କହେବାକେ ଚାହୁଛେଁ, ନିଜର୍ ଗୋଡ଼ରେ, ନିଜର୍ ବୁଦ୍ଧିରେ ନିଜେ ଭିଡ଼ିଓ ବନାଅ ଭାଇ, କାହାରଟାକେ କପି ନି କର। ପରୀକ୍ଷାନେ କପି କରିପାରବ 10, +2 ନେ, ହେଲେ ୟୁଟ୍ୟୁବ୍ରେ କେବେ ବି କପି କରି ନି ପାର। ତ ଇଟା ଥିଲା ଆଜିର୍ ୟୁଟ୍ୟୁବ୍ର ଟିପ୍ସ ଆଣ୍ଡ ଟ୍ରିକ୍ସ, ତାର୍ ସାଙ୍ଗେ ସାଙ୍ଗେ ଯୋଗେଶ ଜୋଜୋ ଦାଦାର ଲାଗି କିଛିଟା କଥା। ତ ଭିଡ଼ିଓଟାକେ ସେୟାର କରିଦିଅ, ଯୋଗେଶ ଜୋଜୋ ଦାଦା ପାଖେ ପହଞ୍ଚି ଯାଉ। ସେ ବି ଯେନ୍ଟା କି ମେଲ୍ କରି କରି ଗୁଟେ ଭିଡ଼ିଓ ବନାବେ, ଆର୍ ଯାର୍ ଯାର୍ ପାଖେ ଭିଡ଼ିଓ ଅଛେ, ସେ ଭିଡ଼ିଓ ମାନେ ମାଗି ନେବେ। ତ ଇଟା ସତ୍ କଥା ହେ କି ନାଇଁ, ସେ ତମେ ବି ଟିକେ କମେଣ୍ଟ କରି କରି ମତେ ଜଣାବ। ତ ସେ ଭିଡ଼ିଓ ମାନେ ତାକର୍ ଯୋଗେଶ ଜୋଜୋ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ରେ ପଡ଼ଲେ ଫେର୍ ଥରେ ବି ଲୋକମାନେ ଦେଖବାକେ ଚାହେଁବେ। କେଁ ଯେ କି କମେଡି ଭିଡ଼ିଓ ଏନ୍ତି ଗୁଟେ ଭିଡ଼ିଓ ହେ ଯେ ସବୁବେଲେ ଲୋକ୍ ଦେଖବାକେ ଚାହେଁସନ୍। ଇଟା ତ ନାଇଁ ଯେ ଇଟାର ଏକ୍ସପାୟରି ଡେଟ୍ ସରିଗଲା, ଇ ଯୋଜନା ଗଲା ହୋ, କାଲିଆ ଯୋଜନା, ଫାଲିଆ ଯୋଜନା, ଇଟା କେନ୍ ଦେଖବାର୍ ତା ହେନ୍ତି ନି ବୋଲନ୍। ଇଟା କମେଡି ଭିଡ଼ିଓ ହେ, ସବୁବେଲେ ଆଏସି, ଏଭରଗ୍ରିନ୍ ଭିଡ଼ିଓ ହେ। ଗୁଟେ ହେଲା ଟେମ୍ପୋରାରୀ ଭିଡ଼ିଓ ଆର୍ ଗୁଟେ ହେଲା ଏଭରଗ୍ରିନ୍ ଭିଡ଼ିଓ। ଏଭରଗ୍ରିନ୍ ମାନେ ସବୁଦିନ ଚାଲିଥିସି, ଟେମ୍ପୋରାରୀ ମାନେ ହେ 2-3 ମାସ ଚାଲିସି ଆରୁ ପୁରାପୁରି ଡାଉନ୍ ହେଇଯାଏସି, ଇଟାକେ କୁହାଯାଏସି ଭିଡ଼ିଓ। ତ ଏତ୍କି ହିଁ କହେବାର୍ ଥିଲା ଫ୍ରେଣ୍ଡସ୍, ତ ଜାନିପାରୁଥିବ। ତ ଯାର୍ ଯାର୍ ପାଖେ ଭିଡ଼ିଓ ଅଛେ, ମେଲ୍ କର। ତ ଜୁହାର କରୁଛେଁ, ମୁଇଁ ଆପଣମାନକେ ଜଣେଇ ଦଉଛେଁ। ତ ଫେର୍ ଥରେ ଗୁଟେ ଦେଖାମା ଗୁଟେ ନୂଆ ଭିଡ଼ିଓ ନେ, ସେ ସମୟ ପତେ ରହୁଛେଁ। ଜୟ ମା ସମଲେଇ, ଜୟ କୋଶଲ।